ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ପିନି ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଏଇ ଭିଡ଼ିଓ ହଉଛେ ବୁଧବାର ଦିନରେ, ଯେନ୍ଟା କି ଗୁଟେ ଭିଡ଼ିଓ ମୁଇଁ ଏଣ୍ଡ କରିକି ଇଟା ଆଉ ଗୁଟେ ଷ୍ଟାର୍ଟ କରିଥିଲି। ଆଉ ଆହନାକେ ଏଇଟା ମୁଇଁ ଦେଖୁନ୍ ତେଲ୍ ମଖଉଛେଁ, ଯେନ୍ଟା କି ତାହାକେ ବହୁତ ଦିନ ହେଇଗଲାନ ତେଲ୍ ନାଇଁ ମଖେଇଥାଇ, ତ ଏବେ ମଖଉଛେଁ। ତ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଯଦି କି ନୂଆ ଅଛନ୍ ବେଲେ ଲାଇକ୍, ସେୟାର କରିଦେବେ, ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିବେ ଆଉ ଅଲ୍‌କେ ସିଲେକ୍ଟ କରିବେ, ସବୁ ଭିଡ଼ିଓର ନୋଟିଫିକେସନ୍। ମୋରି ପାସ କ୍ୟା ଦିଶବା। ଭିଡ଼ିଓଟା ଆପଣମାନେ ନାଇଁ, ବସ୍ ଠିଆ ହୋ। ଦେଖା ଟିକେ ନା, ଭିତରେ ଭିତରେ ବି ଟିକେ। ଆଇଠୁ ଫେର୍ ଆନା କହେସି ଲମ୍ବା ଲମ୍ବା ବାଲ୍ ଧରମି, ଲମ୍ବା ଲମ୍ବା ଚୁଲ୍। ଏଟା ତ ଏତ୍କି ଚୁଟି ବେଟା, ତୋତେ ତେଲ୍ ଟିକେ ଲଗାମି ବୋଲଛେ। ବେଟି ଗୋ, ଲମ୍ବା ଲମ୍ବା ଚୁଲ୍, ଆମ ମାତେ ବେନ୍ଧେଇ ଦେବୁ। ଚୁପ୍ କରି ଟିକେ ମିନିଟେ ରହ ନା। ସବୁଆଡ଼େ ତେଲ୍ ଟିକେ ଭିତରେ ଭିତରେ ନା ଲାଗିଥିବା, ଦେଖୁଛୁ। ଟିକେ ମସାଜ କଲା ବାଗିର୍ ହେଲେ ସିନା ଯିବା ଭିତରକେ ତେଲ୍, ନହେଲେ କେନ୍ତା ଯିବା? ନାଇଁ ଯାଏ ତ ବାଲ୍ ତାପରେ ଖରାପ ହେଇଯିବା। ହି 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 କହୁଛେ ଆନାକେ ଦେଖୁଛ। ତେଲ୍ ଟିକେ ତାହାକେ ତା ଏଇଟା କହୁଛେଁ ଯେ ଏନ୍ତା ଏନ୍ତା ଟିକେ ନାଇଁ କଲେ, ମସାଜ କଲା ବେଲେ ତେଲ୍ ଭିତରକେ କେନ୍ତା ଯିବା କହ? ଗଧ ଆମର୍। ତାର୍ ମାଇଣ୍ଡରେ ଯେତେବେଲେ ଜାଣା ପଶିଥିବା ସେଇଟା ନ। ପଛରେ ଆଣେ, ପଛରେ ଆଣେ, ପଛରେ ଆଣେ। କାଣା ପଛରେ ଆଣେ, ପଛରେ ଆଣେ? ତେଲ୍ ଟିକେ ମଖେଇ ଦେ, ଏଇଟା ଘଷି ଟିକେ ଦେମି। ଦେଖା ନ ମୋର୍ ସୁନା। ଓ, ମୋର୍ ମାମା ବୁଢ଼ୀ ନାଇଁ ମାନବାର୍ ଯେ। ବାଲ୍ ନାଇଁ ହେଲେ ବହୁତ ଖରାପ ହେଇଯିବା, ରଫ୍ ହେଇଯିବା ସେତେବେଲେ। ତାପରେ ତୁଇ ବଡ଼ ହେଲେ ତାପରେ ମତେ କହେବୁ, ମୋର୍ ବାଲ୍ ଏନ୍ତା ଖରାପ କାଏଁ କରିଛ କହେବୁ। ଏବେ ତ ଆଉ ଏଥିରେ ଫେର୍ ତୁଇ ଲମ୍ବା ଲମ୍ବା ଚୁଲ୍ ଧରମି କହେସୁ। ତୁଇ ତ ଇହାଦେ ତେଲ୍ ମଖେଇ ଦେମି, ଭଲ୍ କରିଦେମି, ସୁନ୍ଦର ହେଇଯିବୁ ବୋଲେ ତୁଇ ତ ନା ବଲଛୁ। ବାଲ୍ ନାଇଁ ଧରବା ଯେ। ଆ ଦେଖ ଟିକେ ଫ୍ରେଣ୍ଡସ୍ ମାନଙ୍କୁ ଟିକେ ଦେଖ। ମୁଇଁ କେନ୍ତା ଦିଶଲି ଦେଖ ବୋଲା, ଯା ହେୟାର ବ୍ୟାଣ୍ଡ ଟିକେ ଲଗେଇଦେମି, ଏନେ ବସ୍, ଏନେ ବସ୍, ଏନେ ବସ୍, ଟିକେ ବସ୍, ଚୁପଚାପ ବସ୍ ଟିକେ ମିନିଟେ। ହେୟାର ବ୍ୟାଣ୍ଡ ଟିକେ ଲଗେଇଦେମି, କେନ୍ତା ସୁନ୍ଦର ଦିଶୁଛି ଦେଖୁନ। ଆଇଲାଇନର କାଇଛି, ଆଇଲାଇନର? ଆଇଲାଇନର ଇହାଦେ ନାଇଁ ଲଗା, ଆଇଲାଇନର ଲଗଉଛି, ଆଇଲାଇନର ଲଗଉଛି। କାଣା ସେଟା? ଆଇଲାଇନର ପରେ କେନ୍ତା ଅଛି? ଆଇଲାଇନର କହ, ଆଇଲାଇନର। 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 ଯ ଖେଲବ ଯ, ଯ। ଚପଲ ପିନ୍ଧିକି ନା, ଚପଲ ପିନ୍ଧ। ଚପଲ ପିନ୍ଧିକି ଯାଇ ଯିବା। ହଁ, ଯ, ଚପଲ ପିନ୍ଧ, ଯ। ବାପରେ, କାଣା କରୁଛ ଗୋ? ଏ ବା, କ୍ଲିପ୍ ଲଗେଇ ଜାନଲୁ ନ? ହଁ? ସତ? ଇଆଡ଼େ ଟିକେ ମୁହଁ କରିକି ଲଗା ତ ଦେଖମା। ଦେଖୁଁ କେନ ଲଗାଲ ଯେ। ଓଃ, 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 ବହୁତ ସୁନ୍ଦର ରେ ବେଟା। ଖୁଲିଗଲା। ଖୁଲିଗଲା ଫେରି? କେନ୍ତା ଲଗେଇଛୁ ଯେ ଖୁଲିଗଲା ଗୋ? ଟାଇଟ୍ ସେ ନାଇଁ ଲଗେଇ ପାରିଲି। ଟାଇଟ୍ ସେ ନାଇଁ ଲଗେଇ ପାରିଲୁ? ଓହୋ। କେନ୍‌କେ ଇହାଦେ ଯିବ ଯେଟା ଲଗାଲ ନ? କେନ୍‌କେ ଯିବ ଯେ ଲଗାଲ ନ? ଗୁଡ଼ା। ହାଁ? ଗୁଡ଼ା ପୁରା। ଯେନ୍ତା ମୁଇଁ ଆଇଲେ ସେନ୍ତା କେନ୍ତା କହେସୁ ରେ ବେଟା? ଗୁଡ଼ା ପୁରା। ଗୁଡ଼ା ପୁରା, ଗୁଡ଼ା। ଆନାର ମୁହଁରେ ଜାଣା ଆଏଲା ତାଣା କହେବା ସେ। ହେ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ହଉଛେ ରାତିର୍ ଟାଇମ୍, ଆଉ ରାତିରେ ଏଇଟା ମୁଇଁ ଆହନାର ଲାଗି ବନଉଛେଁ ଫ୍ରାଏ ରାଇସ୍। ଆଉ ଏଇଟା ପକେଇଛେଁ ଆଲୁ, ପିଆଜ ଆଉ ମଟର, ସିମଲା ମିର୍ଚ ଟିକେ। ପକା ହେଇଛେ। ତାପରେ ଟମାଟର ପକେଇକି ଜଷ୍ଟ ଖାଲି ମ୍ୟାଗି ମସଲା, ନୁନ୍ ଟିକେ ଦେଇକି ଏଇଟା ଫ୍ରାଏ ରାଇସ୍ କରବାର ଅଛି, ଆଲୁଟା ଟିକେ ସିଝି ଯାଉ। ତାପରେ ଆମେ ରୋଟିରେ ଖାଇବାର ଲାଗି ଏଇଆଡ଼େ ଅଛି ବନ୍ଧାକୋବି ଆଉ ବୁଟ ଦାଲିର ସନ୍ତୁଲା ଏଇଟା। ତାପରେ ରୁଟି ଅଲରେଡ଼ି ମୁଇଁ ବନେଇ ଦେଲିନ। ରୁଟି ଅଲରେଡ଼ି, ଗରମା ଗରମ ରୁଟି। ତାପରେ ଆନାର ଲାଗି ଏଇଟା ଦେଖୁନ୍ ଅଛେ, ତ ଏଇଟାକେ ମୁଇଁ ବନଉଛେଁ, ଏଇଟା ଫ୍ରାଏ ରାଇସ୍। ତ ଏଇଟା ମୋର୍ ଟିକେ ଆଲୁଟା ଟିକେ ଭଲସେ ସିଝବାର ଦରକାର, ଯେନ୍ଟା କି ମଟର ବି ପକେଇ ନେଇଛେଁ। ଆପଣମାନେ ଚାହିଁଲେ କ୍ୟାରଟ୍ସ, କୋବି ସବୁ ପକେଇ ପାରବେ, ମୁଇଁ ଏତ୍କି ହିଁ ପକଉଛେଁ। ଖୁନ୍ ଏବେ ପକେଇଦେମା ଉପରେ ନୁନ୍, ତାପରେ ମ୍ୟାଗି ମସଲା ଏଇଟା। ଅଧା ଚାମଚ ଭଳିଆ ହେବା, ବେଶୀ ତ ନାଇଁ ଖାଏ ମୋର୍ ପାଖେ। ତ ଭାତ ବି କମ୍ ଅଛେ। ଏଇଟା ପକେଇଦେମା ଆଉ 1 ମିନିଟ୍ ଭଳିଆ ଏଇଟାକେ ଏନ୍ତା ହେବାର୍କେ ଦେମା। ତାପରେ ଏଇ ଜାଗାରେ, ହଁ ବେଟା କହ, ଧନିଆ ପତରକେ, ହଁ ଦେଖ, ଧନିଆ ପତର ଟିକେ ପକେଇକି ଏବେ ଦେଖୁନ୍, ରେଡି ଆମର୍ ଫ୍ରାଏ ରାଇସ୍। ତ ଆପଣମାନଙ୍କର ପାଖେ ଯଦି ଭାତଟା ବଞ୍ଚି ଯାଉଛେ ନା, ତ ଏନ୍ତା କରିକିରି ଗୋଟେ ଦିନ କରିକି ଖାଇ ଦେଖୁନ୍, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ତ ଆନାର ତ ବହୁତ ବଢ଼ିଆ ତାର ପସନ୍ଦ, ଆଉ ଅଣ୍ଡା ଦେଇକି ବି ଆପଣମାନେ କରିପାରିବେ ଏଇଟା। ତ ଚାଲୁନ୍ ଫେର୍, ବାଏ। ଦେଖୁନ୍ ଆନା, ଯେନ୍ ମୁଇଁ ବନେଇଥିଲି ଫ୍ରାଏ ରାଇସ୍, ସେ ଆସିକିନା ୟୁଟ୍ୟୁବ୍ ଦେଖବାର୍ ଲାଗି, ଟିଭି ବା କେନ୍ତା ଆସୁଛେ କଲର୍ ଦେଖବାର୍ ଲାଗି ସେ ଇଟା ଖଟ୍ ଉପରେ ମାତା ଖାଉଛନ୍। ଦେ ତ ଫେର୍ ନାଚି ନାଚି ଖାଇ ସାର ଆଗୋ, ପଛେ ନଚା ଡେଗା କରବ ଗୋ। ଦେଖୁନ୍। ଆଉ କେନ୍ତା ଲାଗୁଛେ କହ ବେଟା ଟିକେ? Tasty, like? Like, tasty, beautiful. ଆଚ୍ଛା। ତ ଏନ୍ତା ଯଦି କିଏ କିଏ ନାଇଁ ଜାନି ବେଲେ ବି ଜାନୁନ୍, ଆଉ ସକାଲର୍ ଭାତଟାର୍ ବଲି ଯାଇଥିବାରଟା ଯେନ୍ଟା କି ଏନ୍ତା କରିକି ନିଜେ ବି ଖାଇପାରବେ ଆଉ ଛୁଆମାନଙ୍କୁ ବି ସେଇଟା ଦେଇପାରବେ। ତ ଗୁଟେ ଥର ବନାବେ, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଆନାର କାର୍ଟୁନ ଚାଲୁ ହେବା ବୋଧେ ଏବେ ୟୁଟ୍ୟୁବ। Good night. ଖାଇସାରିଲେ ଗୁଡ୍ ନାଇଟ୍, ଶୁଇମି। ଶୁଇବୁ? ଓ, ଫ୍ରେଣ୍ଡସ୍ ମାନଙ୍କୁ କହିନି ଗୁଡ୍ ନାଇଟ୍। ମୁଇଁ ଖାଇଲି ନ ମାତ୍ର ଶୁଇମି, ଗୁଡ୍ ନାଇଟ୍ ବୋଇଲେ। Good night. Bye bye. Bye bye. ଆଇରର୍ ବ୍ଲଗ୍ ଇନୁ ଏଣ୍ଡ କରମୁ। କାଲକେ ଫେର୍ ନେକ୍ସଟ ଆଉ ଗୁଟେ ବ୍ଲଗ ରେ। ଆମେ ସବକେ ଚ୍ୟାନେଲ କେ ୟୁଟ୍ୟୁବ କରମା। ୟୁଟ୍ୟୁବ କରବା ଆମର ଚ୍ୟାନେଲ କେ। ୟୁଟ୍ୟୁବ ବଲି। ୟୁଟ୍ୟୁବ ବୋଲୁ। ଓ, ମୁଇଁ ବୁଝି ନା ପାରବାର୍, ଠିକ୍ ଅଛି। ଖଟା ନା ଖାନ୍ ମୋର୍ ଧନ, ତୁମେ ଖଟା କେନ୍ତା ଖାଉଛ?